ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଇଟା ହେଇଗଲା 4:30। ଦେଖ, ସକାଲ ହେଇଗଲାନ, ମୁଇଁ ଡ୍ୟୁଟି ପଠେଇଦେଲି ଏମାନକେ, ଆଉ କାମ ବୁତା ସାରିଦେଲି। ତାପରେ ବାବୁ ଉଠିଗଲା, ତାର୍ ଦେହଟା ଆଜି ଭଲ୍ ନି ଲାଗବାର୍, ବାପ ପୁଅ ଦୁଇ ଜଣକେ ଭଲ୍ ନି ଲାଗବାର୍, ହେଥିଲାଗି ବାବୁ ଆଜ୍ ସ୍କୁଲ ନି ଯାଇ, ଜର୍ ଆନୁଛେ କହିକି। କାଁ କର୍ମା, ଛୁଆଗିରର୍ ଦେହ ଭଲ୍ ନି ଥିଲେ ତ ମା ବୁଆକେ କାହାକେ ଭଲ୍ ନି ଲାଗେ। ଇଟା ଦୁଇ ସାଙ୍ଗ ଖେଲଲେ, ପିଠା ପୁଠି ବନେଇଦେଲି, ଆଉ ଇଟା ଖାଇକି ଖେଲୁଥାନ୍। ମତେ ବି ଟିକେ ଭୋକ୍ ଲାଗଲା, ମୁଇଁ ବି ଗୁଟେ ପିଠା ଆନିକି ଖାଇଦେଲି। କାଁ କର୍ମା, ଏତେ ଖେଲନା ଗିରା ପକେଇଥିସି ଯେ କୁହନି। ବସ୍ତେଟେ ଖେଲନା ଇଟା ସଙ୍ଖଲିକି ରଖଲି। ଆଉ ଇଟା ମତେ ଟିକେ ଭଲ୍ ନି ଲାଗବାର୍ ଆଜ୍। ମତେ ବହୁତ ଟେନସନ୍ ଲାଗୁଛେ। ବାହାର୍ ଜାଗାନେ ରହିଥିବ, ତମକେ ନିଜର୍ ସବୁ କରିକେ ଲାଗ୍ସି, କେହି ତମର୍ ପଚରାନ୍ତି ନି, ନିଜକେ କରି ଲାଗ୍ସି। ଇଟା ରାନ୍ଧା ବଢ଼ା କରଲି। ଯେତେ ଭଲ୍ ନି ଲାଗଲେ ବି ରାନ୍ଧିକେ ତ ପଡ଼ବା। ଇଟା ରାନ୍ଧା ବଢ଼ା କରବାର୍ ଷ୍ଟାର୍ଟ କରିଦେଲିନ। ଆଜ୍ କିଛି ନି, କୁନ୍ଦ୍ରୁ ଆଲୁ ଭାଜି ଦେବି ଆଉ ତାଙ୍କର୍ ଲାଗି ଅଣ୍ଡା କରିଦେବି, ମୋର୍ ଲାଗି ଡାଇଲ୍ ଟିକେ କରବି। ଆଜ୍ ମନ୍ଟା ବହୁତ ଖରାପ ଲାଗୁଛେ, ବହୁତ ଚିନ୍ତା ଲାଗୁଛେ। କାଣା କରବି, ଛାଡ଼, ଭଗବାନ ଅଛନ୍। କେହି ସାଥ ଦଉନ୍ ନି ଦଉନ୍, କେହି ସପୋର୍ଟ କରୁନ୍ ନି କରୁନ୍, ଭଗବାନ ତ ଆମର୍ ସାଥ ଦେବେ। ହେଇଟା ଭାବିକି ଆଗକେ ଚାଲବାର୍ କଥା। କିନ୍ତୁ ଏତ୍କି ମନେ ରଖିଥିବ, ନିଜେ ଷ୍ଟ୍ରଙ୍ଗ ହେଲେ ଯାଇକି ତମକେ ଆଗକେ ଚାଲି ପାରବ, ନାଇଁ ହେଲେ ଦୁନିଆନେ କେହି ତମକେ ନି ପଚରାନ୍। ଇଟା ଅଣ୍ଡା ରାନ୍ଧବାର୍ ଲାଗି ପ୍ରିପାରେସନ୍ କରୁଛେଁ, ଦେଖୁନ୍। ମୁଇଁ ଶ୍ରାବଣ ମାସ୍ କହିକି ତ ନି ଖାଏ, ତାର୍ ପାପା ଟିକେ ଅଣ୍ଡା, ମାନେ ମାଛ ମାଂସ ଖାଏସନ୍, କିନ୍ତୁ ମୁଇଁ ନି ଖାଏ କହିକି ସେ କିଛି ନି ଆନବାର୍, ଅଣ୍ଡାଥି ନ ଇ ମାସ୍ଟା ଚଲେଇ ଦେଇଛନ୍ ବାବୁ।